ତ ସବୁ ଦେଖନାରୀ ମାନକୁ ମୋର ଗୁଟେ ରିକ୍ୱେଷ୍ଟ ହେ ଯେ ଭିଡିଓଟା ଦିଲ୍, କଲଜା, କିଡନୀକେ ନାଇଁ ନେବେ। କାଁ କରି ବୋଲେ ଇତେ ଯାହା ଦେଖା ହେବା ସବୁ ମଜା ହେ, ଆଉ ହେଥିର୍ ଲାଗି ଆମର୍ ଚ୍ୟାନେଲର ନାଁ ବି ସମ୍ବଲପୁରୀ ମଜା ହେ। ତ ଛୁଆ ଦିନୁ ଶୁନିଛୁଁ ଯେ ଗୁହକେ ଘାଣ୍ଟଲେ ଯେତେ ସେତେ ଗନ୍ଧସି ବୋଲି, ତ ସେଥିର୍ ଲାଗି କହୁଛୁଁ ଯେ ଆମର୍ ଟିମ୍ର ସାଙ୍ଗେ ଘାଣ୍ଟି ନାଇଁ ହୁଅନ୍ତୁ। ତ ସୂଚନା ବହୁତ ହେଇଗଲା, ଆଶା କରୁଛେଁ ସବେ ବୁଝି ଯାଇଥିବ। ତ ଚାଲୁନ୍ ବିନା ଲେଟ୍ କରିକରି ଷ୍ଟାର୍ଟ କର୍ମା ଭିଡିଓକେ। ତ ନମସ୍କାର, ଜୁହାର, ଉଲଗି ଉଚା, ମୁଇଁ ହଉଛେ ତୁମର ରୋଡି ସୁରଜ, ଆପଣ ମାନେ ଦେଖୁଛନ୍ ମୋର୍ ସାଙ୍ଗେ। ତ ଆଜି ଏନ୍ତା କିଛି ଟପିକର କଥା ଲାଗମା, ଯେନ୍ ଜିନିଷଟା କି ମାଇଝି ମାନେ ନାଇଁ ହେଲେ ନାଇଁ ଚଲି ପାରନ୍। ନିଜର ବର ସାଙ୍ଗେ ଗାଲି ନାଇଁ ଲାଗଲେ ଚଲିଯିବେ, ଭାତ 2 ଦିନ ନାଇଁ ଖାଇଲେ ଚଲିଯିବେ, ଲେକିନ ଇ ଜିନିଷଟା ନାଇଁ ହେଲେ ନାଇଁ ଚଲି ପାରନ୍। ତ ଆପଣ ମାନେ ଭାବୁଥିବେ କାଏଁ ଜିନିଷ ହେ ବୋଲି, ତ ଚାଲୁ ଦେଖମା। ଆଶା କରୁଛେଁ ବୁଝି ଯାଇଥିବେ। ତ ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ତ ଭାଇ, ଇଟା ଗୁଟେ କାଣା ଗୁଟେ ସିନ୍ ଟେ ଚାଲିଛେ, ଚାଲୁନ୍ ସିଧା ନଜର ମାରିଦମା। କାନା ଗୁଟେ କାଣା ଗୁଟେ କହୁଛେ ବୋଲେ ତ, କାନା କାଣା ଏଟା ଗୁଟେ କହେବା ଯାଉଛେ। କାନା କହେବା? ଓ! ନାଇଁ, ନାଇଁ। କାନା ନାଇଁ କହୁଥେ, କାନା ନାଇଁ କହେବା। ନ ଅଲଗା କାଣା ଗୁଟେ କହୁଛେ। ର, ଆଉ ଥରେ ଦେଖ ତ। ଓ, ରେପ୍ ସିନ୍, ରେପ୍ ସିନ୍, ରେପ୍ ସିନ୍ ଚାଲୁଛେ, ରେପ୍ ସିନ୍ ଚାଲୁଛେ ଭାଇ, ରେପ୍ ସିନ୍ ଚାଲୁଛେ। ତାଲି ମାର, ତାଲି ମାର, ରେପ୍ ସିନ୍ ଚାଲୁଛେ। Oh my God! ତ ଭାଇ, ଆମେ ବି ମାନି ନେଲୁ, ତମେ ରେପ୍ ସିନ୍ କରୁଛ ଏଇଟା। ବାକି, ଓ, ମିଲିୟନ ଆଜ୍ଞା, ଇଦି ଟିକେ ଦେଖ ତ। ଏ, ରେପ୍ ଟା କାଣା ଏଟା, ବଢ଼ିଆ, ପୁରା ଯାତ୍ରା ଜାଗାରେ କରୁଛେ କାଁ? ଆଚ୍ଛା, ମାନୁଛୁ କି ଯାତ୍ରା ଜାଗାରେ ନାଇଁ କରୁଥିଲେ, ତମେ ଲୁକେଇ କରି କରୁଥିଲ, ତ କେନ୍ସି ପୁରା ନିଛଟିଆ ଜାଗା। ତାରିଣୀ ମ୍ୟାଡ଼ାମ କାଇଁ ଆଉଥିଲେ? ଭାତ ଦଉଥିଲେ କାଇଁ ତମର ଲାଗି ରେପ୍ ସିନ୍ କରବା ବୋଲି? ନାଇଁ ଜାନଲ ଯେଟା ଫିଟଲେ। ତ ଠିକ୍ ଅଛି, ତମେ କରୁଥିଲ, ଫିର ବି ଚାଲ, ଚଲବା, ଚଲବା, ଚଲବା। କିଛି ସେକେଣ୍ଡର ଲାଗି ମାନି ବି ନେଲି, ତମେ ଗୁଟେ ଭିଡ଼ ଜାଗା ନ କରୁଥିଲ, ଆଉ ଅଚାନକ ପଲେଇ ଆଇଛ। ଠିକ୍, ଠିକ୍। ତ ଭାଇ ରେପ୍ କର। ତ ଏଛିନି ତାରିଣୀ ମ୍ୟାଡ଼ାମ ଫିଟବେ। ତାରିଣୀ ମ୍ୟାଡ଼ାମ ଫିଟ। ହେଁ? ର, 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 ପାଏନ୍ ଟିକେ ପିଇସି, ପାଏନ୍ ଟିକେ ପିଇକି ଯାଉଛେଁ, ପରେ ସେ ତୋ ନା ହେଲା ପରେ। ପିଟଲ କି? ମୁଇଁ ପିଟ, ଓ, ଆଉ ଦେଖ, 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 ଦେଖା ଦେଖି ସାରି କରି ପିଟବ, ମୁଇଁ ଆଉଛେଁ। କାଣା ହୋ, ପିଟଲ ନ କି ନୁହେଁ? ଓ, ଫିର ବି ମାର ନୁହେଁ କହ। ନୁହେଁ ପିଟ, ତାହେଲେ ନୁହେଁ, ପିଟ, ଜଲଦି ପିଟ, ତାକୁ ମାନେ ହେଲ୍ପ କରୁଥିଲେ ପରେ, କରୁଥିଲେ। ମୁଇଁ ଆଉ ଜାଣ ଫେର ଟିକେ ଆଇବି। ତୋର କଣ ଯାଉଛି? ତୁ କଣ ଆର ମା? ମୁଁ ୟାର କିଛି ବି ନୁହେଁ। ଫିର ବି ନୁହେଁ ପିଟ। କେଭେ ଆଉ ପିଟବ, କେଭେ ପିଟବ? ଓ, ଫାଇନାଲି ପିଟି ଦେଇଛନ୍ ଆମର ତାରିଣୀ ମ୍ୟାଡ଼ାମ। ତାରିଣୀ ମ୍ୟାଡ଼ାମ ପିଟୁଛନ୍, ତିନି ଲୋକ ପିଟୁଛନ୍, ଏକା ସାଙ୍ଗେ ଏଇଟା ପିଟୁଛନ୍। ଦେଖୁଛ ଭାଇ, ଦେଖୁଛ, ଟେମ୍ପୁ ବାଲାର ଏକ୍ସପ୍ରେସନ ଦେଖୁଛ? ଏନ୍ତା ହିଁ ଏକ୍ସପ୍ରେସନ ଆଏସି ଯେତେବେଲେ ଇଟା କୁହାଯାଏସି ଯେ ତାର ମାନେ ତୁଇ ଟିଭି ଥି ବାହାରବୁ, ବୁଝଲୁ କି ନାଇଁ? ତୁଇ ଟିଭି ଥି ବାହାରବୁ, ଚାଲ୍, ପଇସା ପୁଇସି ତୋର ବିଲକୁଲ ନାଇଁ ତ, ଟିଭି ଥି ଘାଏ ବାହାରବୁ, ଚାଲ୍ ତୁଇ ଟିକେ ଟେମ୍ପୁ ନେଇକରି ଯା ବୋଲେ, ଏନ୍ତା ହିଁ ଏକ୍ସପ୍ରେସନ ଦେସନ୍, ବୁଝଲ କି ନାଇଁ ଭାଇ? कौन है ये लोग? कहाँ से आते हैं ये? ଆଉ ଗୁଟେ ଭାଇ, ମୁଇଁ ତ ବୁଝି ନାଇଁ ପାରବାର୍ ଯେ କେନ୍ ଗ୍ରହ ନୁ ଆଇଛେ, କାଁ କରି ବୋଲେ ଦେଖ, ଆମର୍ ଇ ଏରିଆ ଆଡ଼େ ତାର୍ ମାନେ କେନ୍ସି ଗୁଟେ ଯଦି ତାର୍ ମାନେ ଲେଡିଜଟେ ଯଦି ବିପଦରେ ପଡ଼ି ଯାଇଛେ, ସେ ପାରୁ କି ନାଇଁ ପାରୁ ସେ ପିଲାଟା ଯାଇକରି ବଞ୍ଚାବା। କାଁ କରି ବୋଲେ ସେ ତାର୍ ଆଗାଡ଼େ ସେ ତାକେ ହିରୋ ବନବାର ଅଛି। ଲେକିନ୍ ଇ ମହାଶୟ ଅଛନ୍ ଯେ ନାଇଁ, ଠିଆ ହେଇଯାଇଛନ୍। ये देना। ये देना, ଆମେ ତୋର ବାସ୍ତେ ନାଚି ରେ। ଲେକିନ୍ ଇ ମହାଶୟ ଅଛନ୍ ଯେ ନାଇଁ, ଠିଆ ହେଇଯାଇଛନ୍, ଥାପଡ଼ି ପିଟୁଛନ୍। ଗୁଟେ ଆସିକରି ଗୁଣ୍ଡା ଚକୁ ଘୁଷଲା, ଥାପଡ଼ି ପିଟୁଛନ୍। ତାରପରେ ତିନି ଜଣ, ତିନି ପିଲା ଆସିକରି ତାକେ ଏନ୍ତା ଧରି ଦେଇଛନ୍ ପୁରା ଜୋର ଜବରଦସ୍ତ, ଫେର୍ ବି ଥାପଡ଼ି ପିଟୁଛନ୍। ତାରପରେ ଯେତେ ଯାହା ହେଲେ ବି ମାଗୋଡ଼ ମାରଲେ ବି ହେବଲି ଦେଇଛନ୍ ମ୍ୟାଡ଼ମ୍, ଲେକିନ୍ ଫେର୍ ବି ସେ ଠିଆ ହେଇଛନ୍। ତବେ ମତେ ତ ଲାଗୁଛେ ଯେ ତୁଇ ଗୁଟେ ପିଲା ହିଁ ନୁହେଁ ଭାଇ, ତୁଇ ଗୁଟେ ପିଲା ହିଁ ନୁହେଁ, ବୁଝଲୁ କି ନି? ତୁଇ ଗୁଟେ ଆଇବୁ ଷଷ୍ଠୀ ଦେଖି ଆଇବୁ, ଷଷ୍ଠୀ ଷଷ୍ଠୀ ଆର ବର୍ଷ ହେଲେ, ଏଥର ତ କରୋନା ଲାଗି ବନ୍ଦ ହେଇଛେ, ଆର ଥର ଆଇଲେ ଦେଖି ଆଇବୁ, କାଁଟା ହଉଛେ ତୁ, ବୁଝଲୁ କି ନି ଭାଇ? इंसान को ना तो स्वर्ग में जगह मिलेगी, ना पाताल में। पाताल के भी जो नीचे एक जगह होती है ना, जहां सिर्फ लावा है, वहां इसे जगह मिलेगी, वो भी शायद, शायद वो भी, अगर उस दिन शैतान खुश हुआ या कुछ किया इसने, या फिर उसका ଓହୋ, ଲାଗଲା, ଲାଗଲା, ଲାଗଲା। ଏଛିନି ଲାଗଲା ରେ ଭାଇ, ଲାଗଲା, ଲାଗଲା, ଲାଗଲା। ମୋର୍ କଥା ବାଦେ ତୋତେ ଏଫେକ୍ଟ କଲା, ହେଥିର୍ ଲାଗି ଏଛିନିକା ଆସ୍ଲୁ। ତବେ ହେତି ବେଲେ ତୁଇ କାଁ କରୁଥିଲୁ? ଇ ଜିନିଷଟା ଯଦି କରବାର୍ ଅଛି, ତୋତେ ହିନସ୍ତା ହେବାର୍ ଲାଗି ଭଲ୍ ଲାଗ୍ସି କେଁ ବୋ? ହେଁ? ମୁଇଁ ନାଇଁ କହିଥିତି ନା ଏତ୍କି କଥା, ଯଦି ତୁଇ ଆଗ୍ତରୁ ହେଇଥିତୁ ବେଲେ। बाबू भैया, तुम ठीक तो हो? खोपड़ी तोड़, खोपड़ी तोड़ साले का। ତ ଭାଇ, ସୁଟିଂ ବାଲକର୍ ଇ ଆର୍ଟିଷ୍ଟ ମାନକର୍ କଥା ନା କହେଲେ ନା ହୁଏ, ଯେନ୍ ମାଇଝି ମାନେ ଯେନ୍ ଦେଖୁଥିସନ୍ ତାକର୍ କଥା ବି କହେମି ପଡ଼େ। କାଣା ହେସି କି ଦେଖ, ଯେତେବେଲେ ତାର୍ ମାନେ ସିରିଏଲ ଦେଖୁଥିବେ, ଇଟା ତାର୍ ଯଦି ସେ ଚଣ୍ଡୀ ଟୁକେଲ୍ ଥିସନ୍ ନା, ଗୁଟେ ଗୁଟେ ଚଣ୍ଡୀ କ୍ୟାରେକ୍ଟରରେ ଗୁଟେ ଗୁଟେ ମାଇଝି, ସେମାନେ ଯଦି ନିଜର୍ ବର୍ କେ ଯଦି ଭାତ୍ ଭୁତି ବି ନାଇଁ ଦେବେ, ଇମାନେ କାଣା କହୁଥିବେ ଇଟା, ଦେଖ ତ, ଦେଖ ତ, ଦେଖ ତ, ତାର୍ ବର୍ କେ ବର୍ ବୋଲି ନାଇଁ ମାନବାର୍ ରେ, ଇମାନେ ଝଗଡ଼ା ଲାଗୁଛନ୍। ବଟ୍ ଯଦି ବାଇଚାନ୍ସ ଟିଭି ଦେଖୁଥିବେ ସେ ମାଇଝି ମାନେ, ଆଉ ଯଦି ତାକର୍ ବର୍ ଆସିକରି ଯଦି ସୁରେ ସୁରେ ଯଦି ସୁଇଚ୍ ମାରିଦେଲା, ଟିଭି ବନ୍ଦ ହେଇଗଲା। ଆଉ ନାଇଁ କହ, ଆଉ ନାଇଁ କହ, ସେ ଘରେ ମହାଭାରତ ହେଇଯାଇଥିବା। ହେତେବେଲେ କାହିଁ ଯାଏସି? ହେତେବେଲେ କାହିଁ ଯାଏସି ଯେନ୍ ମାଇଝି ମାନକୁ, ଯେନ୍ ଆର୍ଟିଷ୍ଟ ମାନକୁ ଯେନ୍ ସପି ପକଉଥିସନ୍ ମନେ ମନେ, ହେଁ? କାହିଁ ଯାଏସି? ତ ଆଶା କରୁଛେଁ ଭିଡିଓଟା ଭଲ୍ ଲାଗଲା। ଯଦି ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ ମାରବ, ସବସ୍କ୍ରାଇବ୍ ତ ଯେନ୍ତା କରି ହେଲେ କର, କାଁ କରି ମୁଇଁ ଦେଖୁଛେଁ ତମର ଭିଡିଓକେ ପୁରା ନାଇଁ ଦେଖବା। ଆଉ ଭିଡିଓ ପୁରା ଦେଖଲେ ବି ତାର୍ ମାନେ ଭଲ୍ ଲାଗୁଛେ, ବଟ୍ ସବସ୍କ୍ରାଇବ୍ ନାଇଁ କରବା, ତ ତମେ ସବସ୍କ୍ରାଇବ୍ କର। ଆଉ ଯଦି ଭୁଲ୍ ଠୁଲ୍ କେନ୍ଟା ହେଲା ବେଲେ କମେଣ୍ଟରେ ଲେଖିକରି ବତ ଯେ ଆମେ ନେକ୍ସଟ ଟାଇମ୍ କିଛି ଇମ୍ପ୍ରୁଭ୍ କରମୁ ତମର ଦୟାରୁ। ତ ସେୟାରଟା ତମର ହେନ୍ତା କିଏ ଯଦି ତାର୍ ମାନେ ଅଛନ୍, ଯେନ୍ ମାନେ କି ହେନ୍ତା ତାର୍ ମାନେ ସିରିଏଲ ଦେଖଲା ବେଲେ କରସନ୍, ତାକୁ ହିଁ ସେୟାର କର ତମେ।